ମୋର୍ ମାଝି ବିମଲା, ମୋର୍ ବିମଲା, କାହିଁ ଗଲୁ ରେ ବିମଲା? ମତେ ଛାଡ଼ି କରି ପଲେଇ ଗଲା ଦିନୁ ତୁଇ ମଦ୍ ହିଁ ମୋର୍ ସାହାରା ହେଇଛୁ। ହେଲେ ଚାଖନାଟା ଟିକେ ଛାଲ୍ ପୁଟା ହେଲେ ବେଶୀ ଭଲ୍ ଲାଗିଥିତା ଯେ। ଚଲବା, ମୁଢ଼ି ମିକ୍ସଚର୍ କାମ୍ ଚଲେଇଦେମା। ଅଟକ, ଅଟକ। କାଣା ହେଲା? ଦାଦା, ଇଟା ପରେ ବିନୋଦ ଭାଟି ଏ। ଇଟା ଠିକ୍ ଜାଗାକେ ଆଇଛ, ଇଟା ହଉଛେ ବିନୋଦ ଭାଟି। ଯେ କାଣା କହୁଥିଲ କାଏ? ପେହଲେ ଦାଦା ଶୁନ ତ, ମୋର୍ ପେଟ୍ ଟିକେ ପ୍ରୋବ୍ଲେମ୍ ଅଛେ ଦାଦା। ଓ, ହେନ୍ତା କାଏ? ଦାଦା, ମେଡିସିନ୍ ଟିକେ ନେଇ ଆଇଛେଁ ଦାଦା। ଆରେ ଭାଇ, ଇଟା ଠିକ୍ ଜାଗାକେ ଆଇଛୁ, ଇଟା ବିନୋଦ ଭାଟି ଏ। ହେନ୍ତା ନାଇଁ କହେ, ତୁଇ ନା ମଦ ପିଏଛେ ବୋଲି ନା। ଇଟା ତୋର୍ ମେଡିସିନ୍ ଏ, ଦେଖ, ଧର୍। ର, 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 ଟିକେ ର, ଟିକେ ର, ଟିକେ ର, ଟିକେ ର। ମୁଇଁ ଟିକେ, ମୁଇଁ ଟିକେ, ମୁଇଁ ଟିକେ। ଚାଲ। ଦାଦା। ହଁ। ଦାଦା, ର, ର, ର। ଇସ୍, ମୁଇଁ ଭୁଲି ଯାଇଥିଲି। ଟିକେ ଦେ, ଦେବୁ ବେଲେ ନା ଟିକେ ବା। ମାଏ କି ବୋ, ମନଟା ପୁରା ବଛା ହେଇଯାଏସେ ମଦ ଟିକେ ପିଇଲେ। ହେଲେ ମୋର୍ କେଡ଼େ ବଡ଼ ଦୁଃଖ ଅଛେ ଜାନିଛୁ? କାଏଁ ଦୁଃଖ ଅଛେ ବୋ ଦାଦା ତତେ? ମୋର୍ ମାଝି ବିମଲା ମତେ ଛାଡ଼ିକରି ପଲେଇ ଗଲା। ଇ ବିନୋଦକେ ଛାଡ଼ିକରି ପଲେଇ ଗଲା। ଇଟା ହଉଛେ ମୋର୍ ଦୁଃଖ। ମଦର ସାକୁ ସୁନା, ମୁଢ଼ି ମିକ୍ସଚର ଚଖନା, ଯଦି ନାଇଁ ପିଇବୁ କୁସୁନା, ଫାଟି ଯିବା ତୋର ଥୁଥୁନା। ଓ ମହେନ୍ଦ୍ର। ହଁ ଦାଦା। ଜିଇଛୁ ତ? ହଁ, ବଞ୍ଚିଛେଁ। ଯା ହଉ, ନାଇଁ ଭାବୁଲି ତୋତେ ଲୋକ୍ ଭୁଲି ଗଲେନ କା। ହଏ ବୋ ମହେନ୍ଦ୍ର ଦା, ତୁଇ କାହିଁ ଯାଇଥିଲୁ ବୋ, ଏତ୍କି ଦିନ ପରେ ଦିସ୍ଲୁ ଯେ? କାଁ କରବୁ ରେ ଭାଇ, ଇଟା ପରେ ଲକଡାଉନ ଲାଗି ମୁଇଁ ଘରେ ସାନିଟାଇଜିଂ ହଉଥିଲି। ଫେର୍ ବିନୋଦ ଭାଟି ଦାଦାର ନାଁ ଶୁନଲି ବେଲେ ଫେର୍ ଇଟା ମୁଇଁ ଘେଁସରି ଘେଁସରି ଆଇଛେଁ ରେ ମଦ ପି। ଇଟା ବିକି କରି କୁସ୍ନା ଖୁରେ ହେବା ରେ ବୁଆ। ନାଇଁ କାନ୍ଦ ଏ ଦାଦା, ଏ ଦାଦା, ନାଇଁ କାନ୍ଦ, ନାଇଁ କାନ୍ଦ। କେନ୍ତା ନାଇଁ କାନ୍ଦବି ବୋ? କାଁ ହେଲା ତୋର ଅସୁବିଧା? ତୋର ବହୁ ବିମଲା। ଏ, ଇନ ପାଉଡର ଡବାଟେ ଆଉର୍ ସେଣ୍ଡୋଟେ ରଖିଥିଲେ, କାହିଁ ଗଲା? ଇବା ଦେଖ, ଦେଖ, ସେ ଧରିକରି ଭାଗଲା କେଁ ଦେଖ। ଏ, ଏ ଭାଇ, ଏ, ଏ। କାଁ ହେଲା ବୋ ଦାଦା? ଅଟକୁ ତ। ଇ ତୋର ମୁହୁଁଟା ଚୋର୍ ବାଗିର୍ ଅଛେ କି ତୁଇ ସତେ ଚୋର୍ ହୋ? କାଁ ହେଲା? ତତେ ବୋଧେ ନିଶା ହେଇଯାଇଛେ, ହାଁ? ତତେ ନିଶା ହେଇଯାଇଛେ, ହାଁ? ନିଶା ହେଇଯାଇଛେ। ମୋର୍ ମାଝିର୍ ପାଉଡର, ସେଣ୍ଡୋ ପାଉଡର ତୁଇ ନଉଛୁ? ତତେ ହେଟା ଚିନ୍ତା ଲାଗୁଛେ? ମୋର୍ ମାଝିର୍ ସାମାନ ଚୁରେଇ ନଉଛେ ଯେ ଦେଖି ନାଇଁ ପାରବାର୍ ତୁଇ? ଏ ରେ। ଏ, ଅବୋ ମହେନ୍ଦ୍ର ଦାଦା। ଏ ଭାଇ, ରହ ରେ, ଇ କାଁ ହେଲା ଯେ ଏନ୍ତା ହଉଛେ ବୋ, ମାରଲା ଏ ପଚରା ଏ। ଅବୋ ତତେ ନିଶା ହେଇଯାଇଛେ, ଜାନିଛୁ କି ନି? କାଏଁ ନିଶା? ନିଶାର କଥା ନାଇଁ କହ, ନିଶା କିଏ ଜାନିଛୁ? କିଏ? କିଏ ଜାନିଛୁ? କିଏ ବୋ? ମୋର୍ ଗର୍ଲଫ୍ରେଣ୍ଡ ହେ ବୋ। ଏ, ତୋର ଗର୍ଲଫ୍ରେଣ୍ଡ ହେ? ହଁ। ଯେ ତୋର ଗର୍ଲଫ୍ରେଣ୍ଡ ଲାଗି ମୋର୍ ବିମଲାର ପାଉଡର କାଏଁ ନଉଛୁ ତୁଇ? ଏ ନିଶା ଲାଗି ତ ବୋ ତୋର ଦଦା ତୋର୍ ନିକେ ମୁଇଁ ଆସିଥିଲି। ତୁଇ ମତେ ନିଶା ଦେଲୁ କି ନି? ହଁ, ଦେଲି। ମୋର୍ ଔଷଧ ଦେଲୁ? ଦେଲି। ନିଶା କିଏ? କିଏ? ମୋର୍ ଗର୍ଲଫ୍ରେଣ୍ଡ ହେ ବୋ। ତୋର ଗର୍ଲଫ୍ରେଣ୍ଡ ହେ? ହଁ। ତୁଇ ଭେଟ୍ କରାଲୁ ମତେ ନିଶା ସାଙ୍ଗେ। ହେଥିର୍ ଲାଗି ଏଟା ମୁଇଁ ନେଲି। ଓହୋ। ମାଖବା ବୋ। ବୋଲେ ଚାଲ୍, ଚାଲ୍। ଶୁନ୍ ତ, ହଁ। ଆଉ ଗୁଟେ କଥା, ଆଉ ପଦେ ବି କଥା ଅଛି ଦାଦା। ମହେନ୍ଦ୍ର ଦାଦା, ତୁଇ ବି ଶୁନ୍। କହ ରେ ଭାଇ, କହ। ଦେଖ ଦାଦା, ଶୁନ୍। ହଁ, କହ। ହେଲା, ମୋର୍ ବିମଲା ବହୁ ତ ତତେ ଛାଡ଼ି କରି ଗଲା ବୋ ଦାଦା। ଶୁନ୍ ତ, ନାଇଁ କାଁ? ମହେନ୍ଦ୍ର, ଏ ମହେନ୍ଦ୍ର, ହଁ, ଦାଦା। ବୁଝା। କାନ୍ଦୁଛେ ବୁଝା। ଏ ଦାଦା, ଏ ବିନୋଦ ଦାଦା, ନାଇଁ କାନ୍ଦ ରେ, ଭାଟି ଚଲାମା, ନାଇଁ କାନ୍ଦ। ଯେ ଭାଟି ଚଲାମା, ଶୁନ। ତୁମେ ବହୁ ନା ଧରଲ କି ନି, ମୋର୍ ନିଶା ଟିକେ ଫାଟିଗଲା। ହବ ଦାଦା, ପୁରା ବୋ। ଚଲା, ଆଉ ଟିକେ ପିମା ଯୋ। ଚାଲ୍, ପେଗେ ପେଗେ ମାରମା, ଖଟେ ଉଲ୍ଟି କରି ଶୁଇମା, ଚାଲ୍ ଦାଦା। ଆ ପିଆବୁ ପେଗେ ପେଗେ, ଆ। ନିଜର ନିଜର ଜାଗାରେ ବସ ବୋ। ନିଜର ନିଜର ଜାଗାରେ ବସ। ଏ ଦାଦା, ଟିକେ ଡିଷ୍ଟାନ୍ସ ମେଣ୍ଟେନ କର। ଡିଷ୍ଟାନ୍ସ, ଭାଇରସ। ଏଟା ଆମର ମଦ। ଆଜି ମୋର୍ ବିମଲା ନାଁରେ ପିମା, ତମର ବହୁ ନାଁରେ, ମୋର୍ ମାଝି ନାଁରେ। ଏବା ଟିକେ ଠଟ ଏ। Cheers, cheers. ଏଡ଼େ ଗେଜିଣା। ଏ ଚାଖନା ରେ ପଡ଼ି ଗଲା ବୋ। ରହ ବୋ। ହଁ ବୋ ଦାଦା। ହଁ। ଆଉ ତୋର କେନ୍ତା କେନ୍ତା ଇଟା? କାଣା ହେଲା ଯେ ବୋ ଏନ୍ତା ହେଲା ସବୁ କିଛି ଇଟା? ରହ ତ, ରହ, ରହ, ରହ। ଇ ମତେ ଗୁଟେ କେନ୍ତା କେନ୍ତା ଲାଗଲା ନ ବୋ। ଇ ବୋ ମହେନ୍ଦ୍ର, ଇ ତୁଇ ଦୁଇଟା କେନ୍ତା ଦିଶୁଛୁ ବୋ? ଦାଦା, ମୁଇଁ ଚାରିଟା ଦିଶୁଥିମି, ଦେଖ, ଭଲସେ ଦେଖ। ଦିଶୁଛେ? ଦିଶୁଛୁ। ମହେନ୍ଦ୍ର। ମହେନ୍ଦ୍ର? କେନ୍ଟା ରେ ମହେନ୍ଦ୍ର? ଏ ଦୁନିଆ କହୁଛେ ମତେ ମଦୁଆ, ତୁଇ ବି କଲ ଗୁରି। କଲେ ବଲେ କୌଶଲେ, ପିମ୍ପୁଡ଼ି ଚାବିଲା ବିନୋଦର କପାଲେ। ଏ ମହେନ୍ଦ୍ର ଦା। ଆରେ ଭାଇ, କହ। ଦେଖ ଦା, କାହାର ଭାଗେ ଖିରି ପୁରୀ ତ କାହାର ଭାଗେ ସୁଖା ମୁରି। ଦାଦା, ଶୁନ୍। ହଁ, କାଁ ବୋଲୁଛୁ? ଦେଖ, କାଏଁଟି ଅଛେ ଏନୁ ଦେଖ। ଏ ବୁଆ, ରନ୍ଧା ମଦ ବୁତଲେ ଅଛେ ରେ। ଶୁଇବାର ପରେ ଆର୍ ଉଠବାର ଆଗରୁ ପିମା, ଚାଲ୍। ଇବା, ଇ ଗୁଟେ ବୋତଲ ଅଛେ, ଆଉ ଗୁଟେ ବୋତଲ? ମୋର୍ ବିନୋଦ ଭାଗିର ବୋତଲ କେନେ? ଶଲେ ଚୋର୍ ମାନେ ନେଇଗଲେ। ମୋର୍ ବିମଲା ମୋର୍ ମାଝି ଛାଡ଼ିକରି ପଲାଲା, ମୋର୍ ମଦ ନିଶା ବି ଛାଡ଼ିଦେଲା। ମୋର୍ ବିମଲା, ମୋର୍ ନିଶା।